ଜୟ ମା ସମଲେଇ। ହ୍ୟାଲୋ, ହାଏ, ନମସ୍କାର ଦୋସ୍ତ। ଆପଣମାନେ କେନ୍ତା ଅଛ? ଆଶା କରେ ସମସ୍ତେ ଭଲ୍ ଥିବ, ମୁଇଁ ବି ଭଲ୍ ଅଛେଁ। ତ ଗାଇସ୍, ବହୁତ ଦିନ ପରେ ଦେଖା ହେଲା, ବହୁତ ଲଙ୍ଗ ବ୍ଲଗ୍ରେ। ତ ଆଜି ଆମେ ଯାଉଛୁଁ ଆମ୍ ଖାଇ, ଯେନ୍ଟା କି ଆମର୍ ଖେତ୍ ଆଡ଼େ ଅଛେ ଆମ୍ ଗଛ୍ ନେ। ତ ପିଲାମାନେ ସବୁ ମତେ ଏନେ ଜୁଗିଛନ୍, ତ ଇନେ ଡେରି ନି କରନ, ସେନେ ସିଧା ଯାଇକିନା ଦେଖା ହେମା। ତ ଚାଲ ଯିମା ସେନକି ଜଲ୍ଦି। ତ ଗାଇସ୍, ଆମେ ପୁରା ଫାଇନାଲି ପହଞ୍ଚି ଗଲୁନ ଏଟା ଆମ୍ ଗଛ୍ କେ। ଘରୁ କିନା ପଲେଇ ଗଲୁନ, ଆମର୍ ଟିମ୍ ମାନେ ପହଞ୍ଚି ଗଲୁନ ଟଙ୍ଗିଆ ଟୁଙ୍ଗି ଧରିକିନା। କାଠଖୁଟି ବି କାଟ ଖାଲି ତମର, ଏ କାଠଖୁଟି ନି କାଟ ରହ। ତାଲ୍ ଖାଟ, ତାଲ୍ ବି ଖାଇବାର ଅଛି। ଖାଲି ଆମ୍ ଗଛର ଏତେ ଆମ୍ ଇ ଗଛ ହେଇଛେ, ଖାଲି ସବୁ ଲାଲ୍ ଲାଲ୍ ଆମ୍ ହେଇଛେ ନା ପୁରା। ତମକେ ମୁଇଁ ପୁରା ଦେଖେଇ ଦଉଛେଁ ପୁରା। ଗଛ୍ ପୁରା ଏନି ଶୁଖା ହେଇଛେ, ହେଲେ ଆମ୍ ପୁରା ଝାଗି ଯେତେ ଅଛେ ପୁରା ଉପରେ ପୁରା। ତମକେ ମୁଇଁ ଦେଖେଇ ଦଉଛେଁ ରହ, ପୁରା ଲାଲ୍ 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 ହେଇଛେ ପୁରା। ଏଇଟା ଆମେ ପହଞ୍ଚି ଯାଇଛୁଁ ପୁରା ସବୁ ଆମର ଭାଇ ମାନେ, ପିଲାମାନେ। ଏ ପିଲା ଦେଖୁଛ ନି, ପୁରା କୁଟି ଦେବେ ନା ବୋଲଛେ ନା। ତାଲ୍ କୁଟଲା ଅଛୁ। ଦାଁତ ନିଶିଛି ତ। ହଁ, ଦେଖ। ଏ, ଆନ, ପକଡ଼ି ପୁଡ଼ା ନା, ନାସ୍ତା ଟିକେ କରମା, ଇସ୍। ଦେଖ, ପୁରା ନାସ୍ତା ଧରିକିନା ଆଇଛନ୍ ପୁରା। ଚାଲ, ଫାଡ଼। ପହେଲା ନାସ୍ତା ଟିକେ କରିଦଉଁ, ତାପରେ ଆମ୍ ଖାଇମୁ। ଇଟା କାଣା ଆନିଛ? ସ୍ପ୍ରାଇଟ୍ ବି ଆନିଛନ୍? କ୍ୟାମ୍ପା। ଏଟା କ୍ୟାମ୍ପା, ତାଲ୍। କ୍ୟାମ୍ପା, କ୍ୟାମ୍ପା ବି ଆନିଛନ୍ ବୋଇଲେ। ତାଲ୍ ବି ବନା। ହଁ, ମସ୍କରି ରୁହ। ତାଲ୍ ବି ଖାଇକି। କ୍ୟାମ୍ପା ପିଇକିନା ଏଟା ଉପରେ ଚଢ଼ବ ତ। ଏ ରଞ୍ଜନ। ଧର, ଧର, ଧର। ତାଲ୍ କେନେ ପାଇଲ ଏଟା? ଘରେ। ଓଫ, ଘରର ତାଲ୍ ପାଖେ। ଇ ସାଇଡ୍ ଡେହିଁ ମାନେ ଯେନ୍ତା ଭାଙ୍ଗି ଯାଇଛେ ପୁରା, ଦେଖ, ଯେନ୍ତା ହିସାବ ଆମ୍ ଆସିଥିଲା, ଧୁକା ହେଇଗଲା ବୋଲେ ଇ ଆଡ଼ର ଗଛର ଡେହିଁ ମାନେ ସବୁ ପରଛା ଭାଙ୍ଗିଗଲା ପୁରା। ଇଟା ଆମର ଖେତ୍ ଆଡ଼େ ଏଖାନ। ଆମେ ପାଖାପାଖି ଯେନ୍ଟା ଅଛି ଏଇଟା ପୁରା ସବୁ। ଚାଲ, ପହେଲା ତ ନାସ୍ତା କରିଦିଅ। ଖାଇବୁ ପିଲା? କାଣା ତୁଇ ନି ଖାଇବୁ, ତାଲ୍ ଖାଇବୁ କେଁ? ଏ, ତାଲ୍ କୁଟୁ ବଲ୍। ଖାଇବ କାଁ ହୋ ପକଡ଼ି? ଆରେ ସହିଲ। ଦନା ଦୁନିଆ ନି ନା। ରାଇତଲି ତ ନି ଖୋଲତିର କା? ହେଁ? ଯା, ଯା, ଫିଲ୍ମ ନା ଏବେ। ହଁ। ଏ ଭାଇ, ଭାଇ, ଏ ବାପ ରେ। ଦେଖ, ସବୁ ଇଟା ଧୁନା ହୋଇ ସବୁ ପଡ଼ିଯାଇଛେ ପୁରା। ଖାଲି ସବୁ ପାଚଲା ମାନେ ସବୁ ପୁରା। ଏବେ କେନ୍ତା ପଡ଼ବା ଖାଲି ଦେଖୁଥ, ଏ ଗଛର ଡେହିଁରୁ ପୁରା। ଦେଖୁଥ, ଏବେ ପୁରା ସଡ଼ସଡ଼େଇକିନା ପଡ଼ିଯିବା। ଦେଖ। ଦେଖେଇ ଦଉଛେଁ ପୁରା। ପରଛା ଲାଲ୍ ରେ ଦେଖା। ପଲା, ପଲା। ଇଏ ମୁଡ୍ ଫାଟିଯିବା ରେ, ମୁଡେ ମୁଡ୍। ଅଧା ତି ଏତେ ସାରା ପୁରା ଆମ୍ ଇଟା ପୁରା ଧୁନି ଦିନା ପକେଇଦେନୁ, ଏଟା ପୁରା ଦେଖ। ଉପରେ ଝାଡ଼ି ଦିଛ ପୁରା ପଡ଼ିଯାଉଛି ପୁରା। ଏଟା ଗୁଟେ ଟେଷ୍ଟ କରି ଖାଇ ଦେଖୁନ୍ ଟିକେ କେନ୍ତା ଲାଗ୍ବା। ଟିକେ କେନ୍ ପାଚଲାଟା ଗୁଟେ ଦେଖୁନ୍। ପୁରା ଲାଲ୍ ହେଇଛି ପୁରା। ଏମୋ ଟିକେ ନା, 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 କୁନା। ଏମୋ ଟିକେ ନା। ଏମୋ। ବୁଆ ଗୋ। ହେ, ଲାଗୁଛି ବୋ। ଆମ୍ ଗଛ କେ। ଓଇ ଆମ୍ ଗଛ। ଏଟା ମୁନା ମୁନି ପଡ଼ିଗଲା ନା, କେତେ ପଡ଼ିଛି ଏଟା। ପାଗଳ ହେଇଯିବ। ପାଗଳ ହେଇଯିବ। ବାଗୋ। ମସ୍ତ ଲାଗୁଛି ପୁରା ବୋ। ହାତ ଟିକେ ଦେ, ପାଣି ଟିକେ ଦେ। ବସା ଥ। ଏ ପଢା ପଢୁଛା। ଓ ଭାଇ। ପଇସା ବାଲା ରେ। ହଏ, ହଏ। ନ, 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 ପଲେଇ ଆଇବା। ଲାଲ ଆଡ଼େ ଖାଲି ମସଲା। ଏତେ ସାରା ଆମ୍ ଅଛେ ଇନେ ତ ପୁରା ନି, କୁଇଣ୍ଟାଲ କୁଇଣ୍ଟାଲ ହେଇଯିବା ପୁରା ଇନେ ପୁରା। ଗୁଟେ ହେଇଟା ଦେଖେଇ ଦେଖ ପୁରା କେନ୍ତା ଅଛେ ଖାଲି ଗୁଟେ। ଇଟା ଛୋଟ ଛୋଟ ଆମ୍ ଇଟା ପୁରା। ଏତେ ହେଇଛେ କି ଡେହିଁ ପୁରା ବାଙ୍କଡ଼ି ହେଇଯିବା, ଭାଙ୍ଗି ଯିବା ଦିନେ। ଯେତେ ଆମ୍ ଆସିଛେ ଯେ। ଇଆଡ଼େ ଅଧା ଡେହିଁ ତ ପୁରା ଭାଙ୍ଗି ଗଲାନ ଇଟା ମାନେ। ମୁଇଁ ଜୁଟିଛେ ଗୁଟେ ଗଛ ବୋଲଥିଲି ମୁଇଁ। ନାଇଁ, ଇଟା ଅଲଗା ଅଲଗା ଗଛ। ଇଟା ଛୋଟ ଛୋଟ ଆମ୍ ଅଛେ ଇଟା। ଆର୍ ଇଟା ଅଲଗା। ନା, ଜୁଟିଛେ ଯେ ପୁରା ଇଟା। ମୋର୍ ପଳଲା, ପଳଲା। ଆମ୍ ବୋଲି ଆମ୍ କିରେ। ଇ ଆମଟେ ବଢ଼ିଆ ଲାଗ୍ବା ଦେଖ, ମସ୍ତ ଲାଗୁଛେ। ଏ, ଏନ୍ତା ରହୁଛେ, ଛାଡ଼ିକିରି ଭାଗଲା ଇଟା ହଉନି। ବାଃ। ବାଃ, କଣ ମଧୁରେ। କାକେ? ଦେଖୁନ। ଚାପି। ପୁରା ଟାକୁ। ଏତେ ସାରା ଇଟା ସବୁ ପଡ଼ିଛେ, ଇଟା ସବୁ ଗୁଟେ ନେ ଗଦାମୁ, ଦେଖ କେନ୍ତା ଦିଶବା ଖାଲି। ଚାଲ୍ ପିଲା, ଏତେ ପିନା, ଗଦେଇ ଚାଲ୍। କ୍ୟାମ୍ପା ପିଉଛେ ଯେ। ଇଟା ନେ ଆମ୍ ଜୁସ୍ ବନାମା। ମସ୍ତ ଲାଗ୍ବା ପୁରା। ସବୁ ବେଟି ପକଉଁ ପହରା। ହେଁ? ଇଆଡ଼େ? ଇଟା କେ? ହଁ, ହଁ। ଇଆଡ଼େ ବେଟି ଦଉଁ ପହଲା। ପୁରା ଲାଲ୍ ଲାଲ୍ ଆମ୍, ପୁରା ଲାଲ୍ ଲାଲ୍ ହେଇଛେ। ଆମ୍ କେନ୍ତା ହେଇଛେ ରହ ପୁରା। ଦେଖଲେ ଲୋଭ ହେଇଯିବ ପୁରା। ଏଟା ଦେଖ ପୁରା ଏନୁ ଇଟା ପୁରା ଏଟା ପଡୁଛେ, ଏଟା ଦେଖ ପୁରା କେତେ ଅଛେ ଖାଲି ଆମ୍, ପୁରା ଉଛେଇ ହେଇଛେ ପୁରା, ଚାଲିଗଲେ ପୁରା ମାଡ଼ି ହେଇଯିବା ଆମ୍ ପୁରା ଏଟା। ଆର୍ ଇଆଡ଼େ ଅଧା ଅଧା କରି ଏନ୍ତା ବେଟୁଛୁଁ ଏଟା ପୁରା। ଆହୁରି ବି ପଡ଼ବା ତାଲି ପୁରା, କେତେ ହେବା ଆମ୍ ଖାଲି ହିସାବ୍ ନି ପୁରା। ବ୍ଲଗ୍ ନେ ବନି କରି ରହ, ପୁରା ଆଗକେ ଦେଖ ପୁରା କେତେ ହେବା ଖାଲି ଆମ୍ ବୋଲି। ଆଉ ବି ପଡୁଛେ ତାହେଲେ ଦେଖ। ତ ଗାଇସ୍, ଦେଖି ପାରୁଥିବ କେତେ ସାରା ଆମ୍ ତୁଲିଛୁଁ ଆମେ ପୁରା ଦେଖ। ପୁରା ଲାଲ୍ ଲାଲ୍ଟା, କେନ୍ଟା ବି କଞ୍ଚା ନାଇନ ପୁରା। ଆର୍ ବି ଆନୁଛନ୍ ପୁରା ଦେଖ। ଆମ୍ ବୋଲି ଆମ୍ ଦେଖ। ଏ ବାପ୍ ରେ। ଓ ହୋ, କେତେ ଆମ୍ ହେଦିନ ତଲେ ଭରିକିନା ସବୁ ଘରକେ ନେମା ଏଇଟା ପୁରା, ଚାଲ। କଡ଼ା ଦିଶଛି ପୁରା। ହଁ, ହେଟା ଅଛେ ମୋର୍ ମୁନା ଯେ। ଭରି ଦେମି। ଚାଲ ଭର, ମୁନା ମୁନି ଭର। ସବୁ ଆମେ ପୁରା ତୁଲି ସାରନୁ, ତୁଲି ତୁଲା ସାରନୁ ନା ଏବେ। ଏଇଟା ଏବେ ଘରକେ ନେବାର୍ ଲାଗି ସବୁ ଆମ୍ ଏଇଟା ଭରା ହଉଛେ ଏଇଟା। ମୁନା ମୁନିକେ ସବୁ ଭରା ହେବା। ଆର୍ ଦେଖୁଛ ପୁରା କେତେ ସାରା ଆମ୍ ଗଛ୍ କେ ଦେଖ, ଫିର୍ ବି ଅଛେ ତାହେଲେ ଆର୍ ବହୁତ ସେ ଆମ୍ ପୁରା। ଚାଲ ଭର ଏଇଟା ସବୁ। ହଁ, କାଁ ନାଇଁ ମିଲେ, ଏତେ ଅଛେ ଯେ ଏନ ଅଛେ ବସ୍ତା ମାନେ, ମୁନା ମାନେ ଯାହାକି ଏତେ। ବାଃ, ହାତ ଦୁଇଟା ମୁନା। ଏଟା ସିଙ୍ଗଡ଼ାଟା ନାଇଁ ସେ ନା। ଏଟାର ବୁଦ୍ଧି। ନାଇଁ। ଏଟା ଫିକି ଦେ, ଏଟା ବେକାର ନାଇଁ ଶୁନା ରେ ବାବା। କେ ଯେତେ ରେ, କେତେ ଖାଇବ ରେ? ଦେଇଦିଅ, ଦେଇଦିଅ। ଫାଡଲା ଫାଡଲା ଟା ମାନେ ଦେଇଦିଅ। ହଁ, ଫାଡଲା ଫାଡଲା। ଦେଖ, ଏଇଟା ହେଇଗଲା ତାର। ହଁ, କର ବୋଲ। ଭାତେ ଖାଇବ ନରେ ଆର୍ କିଛି ନି। ଆର୍ କାଣା ଅଛି? ବରଗଡ଼ିଆ ଫୋନ କର, ଆମେ ଅଲଗି ଯିବା। ଫୋନ କର। ଏ, ନା, ଯା, ଦେଖ। ଓଲା ହବ, ମୁନା ଫିର ଏଟା ହବ। ହଏ, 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 ଦେଖ, ତମେ ଫିର ତିନ୍ ଲୋକ ଆଇଛେ। ବସ, ଏଟା ଭଲ ଲାଗେ ନା? ଭଲଟା ନାଇଁ ସବୁ ତ। ଫାଟିଛେ। ମୋର୍ ଡିଗିଆ ନ ଧର। ହଁ, ଇଟା ଡିଗି ମାହଲିଆ ଅଛେ, ହେନ ଘରକେ ନି ନମୁ। ଆମଲା ସିଲାଇ ଗଲା। ଠିକ୍ ଧରୁଥିଲି। ନାଇଁ ରେ, ଲାଗଲା ବି ହେତେ। ଇନଟା ରେ। ମୋରଟା ଖତରା। ବେରାଗିଟା ହେଲେ ଖତରା। ମୋରଟା ଖତରା। ଇଟା ପଇସା ଜିତିଥିଲା ଯେ। ମୋର୍ ଦାଗ ଅଛେ, ତାହେଲେ ଦେଖୁଛ ନି। ଆରେ କଲିଆ ହେଇଯାଇଛେ ପୁରେ। ଭଲ ରହୁଛେ କେନ୍ତା ଯେ? ହଁ, ହଁ। ନା, ଛାଡ଼ି ଦେ ନା, ପଲା କେନ୍ତା। ଏଇ, ନେ ମୁରି ସବୁରି। ତୋର ମୁନା, ତୁଇ ତ ଛାନ୍ ଗୋଟେ ଧରଲୁ ଆର୍ ଆଇଲୁ। ମୁଇଁ ହେତ୍କି ନାଇଁ ଭାବିଥିଲି ପୁରା ଏତେ ତୁଲମା ବୋଲିକିନା। ହଏ। ତ ଗାଇସ୍, ଦେଖି ପାରୁଥିବ ପୁରା ଆମ୍ ଏତ୍କି ସାରା ତୁଲିଛେଁ, ଏକ, ଦୁଇ, ତିନିଟା ମୁନା ନେ ଫୁଲ୍ ହେଇଗଲା। ଏବେ ଜରି ନେ ଧରିଛେଁ। ବସ୍ତା ଆନବାର କଥା, ବସ୍ତା ନି ଆନି ନା। ଏବେ ମୋର୍ ଗାଡ଼ି ଡିକିରେ ଭରା ହେବା ସବୁ। ଭର ପିଲା। କମ୍ପଲସରି। ସବୁ ଭରି ଦେବ, ହେଲେ ଗାଇଲେ ନେବେ ନା। ବସ୍ତା, ଅଧା ବସ୍ତା ହେଇଯିବା, ଉପରେ ହେଇଯିବା ରେ, ଅଧା ବସ୍ତା। ଜହ ହେବା। ଆବ ଧର ବୋଟା। ଖାଲି ଖାଉଛୁ ନା ଯେ ଗୋଟେ ଦେ ଦେ। ତ ଗାଇସ୍, ଆମେ ତ ଏତ୍କି ସାରା ପୁରା ଆମ୍ ତୁଲି ପକାନୁ ସବୁ। ଇଟା ଏବେ ନେଇ ଯାଉଛୁ ନା ଘରକେ। ଏଇଟା କହିଦେ ଟିକେ ଏନ୍ତାଟା। ପୁରା ଟେଷ୍ଟ ବି ବଢ଼ିଆ ଲାଗୁଛେ। ଆଉ ଭିଡ଼ିଓଟା ଯଦି ଭଲ ଲାଗୁଛେ, ଗୋଟେ ଲାଇକ୍, ସେୟାର, କମେଣ୍ଟ କରବ। ଆରୁ ଏବେ ଯିମା ନା ଏବେ ଘରକେ। ଏନେ ଯିମା ବସାମା ଏବେ। ଏବେ ଯିମା ବସାମା। ଏବେ ଯାଇକିନା ବିକମୁ ଆମେ ଯାଇକିନା। ଇଟା କେଜି କେତେ ଟଙ୍କାରେ ବିକଲେ ହେବା? ଟିକେ କମେଣ୍ଟ କରିନା କହେବ ଇଟା। ଆମ୍ ଯେନ୍ତା ଦିଶୁଛେ, ଆମ୍ ଦେଖିକିନା କହ। କେଜି କେତେ ଟଙ୍କାରେ ବିକଲେ ପୁରା ବିକ୍ରି ହେଇଯିବା ପୁରା ଇ ଆମ୍। କମେଣ୍ଟରେ ପୁରା ଲେଖ, କେଜି କେତେ ଟଙ୍କାରେ ବିକଲେ ପୁରା ସେଲିଂ ହେଇଯିବା ସବୁ ପୁରା। ତ ଗାଇସ୍, ଭିଡ଼ିଓଟା ଯଦି ଭଲ ଲାଗଲା, ଗୋଟେ ଲାଇକ୍, ସେୟାର, କମେଣ୍ଟ କରବ। ଆଉ ବ୍ଲଗ୍କେ ମୁଇଁ ଏଣ୍ଡ କରୁଛେଁ ନା, ଏବେ ଯିମୁ ନା ଏବେ ଘରକେ।